ତ ହାଏ ଗାଏସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ତ ଆପଣମାନେ କେନ୍ତା ଅଛନ୍? ଭଲ୍ ଥିବେ, ମସ୍ତ ଥିବେ, ଖୁସ୍ ଥିବେ। ଆଉ ମୁଇଁ ବି ଭଲ୍ ଅଛେଁ। 2 ଦିନ୍ ହେଲା ମତେ ଜର୍ ଆନିଥିଲା, ଆଉ ଆଜି ମତେ ଭଲ୍ ଲାଗୁଛେ। ତ ଆଜି ମୋର୍ ଟ୍ରାଭେଲିଂ ଅଛେ ଚନ୍ଦ୍ରହାସିନୀ। ତ ଚାଲ, ମୁଇଁ ତ ନାଇଁ ଯିବାର୍ ତାଲି କେଭେ, ଆଉ ଆଜି ଫାର୍ଷ୍ଟ ଟାଇମ୍ ଯାଉଛେଁ। ତ ଚାଲ ଦେଖଉଛେଁ, ଭିଡ଼ିଓକେ ଏଣ୍ଡ ତକ୍ ଦେଖବ। ତ ଆଜି ବହୁତ ମଜା ଆଇବା ଭାଇ, ବୁଝଲ? ଆଜି ଯେନ୍ତା ଗୁଟେ ଜାଗାକେ ଯାଉଛେଁ ନା ଚନ୍ଦ୍ରହାସିନୀ, ତ ଆଜି ବହୁତ ମଜା ଲାଗ୍ବା। ଭିଡ଼ିଓକେ ଏଣ୍ଡ ତକ୍ ଦେଖବ ହେଲା, ଆଉ ଦେଖି ପାରୁଥିବ ସକାଲେ କେନ୍ତା ନଜାରା କିଛି ଅଛେ। ଠିକ୍ ଅଛେ ଗାଏସ୍, ଦେଖମା ଆଗକେ, ଭିଡ଼ିଓରେ ବନି ରହ। ତ ଗାଏସ୍, ଫାଇନାଲି ମୁଇଁ ବାହାରି ଗଲି, ଆଉ ଦେଖି ପାରୁଥିବ। ସରି ଟୁ ଗାଏସ୍, ମୋର୍ ଚନ୍ଦ୍ରହାସିନୀ ଯିବାର ଥିଲା, ଫାଇନାଲି ମୁଇଁ ଆମର୍ ସେଟା କ୍ୟାନସେଲ୍ ହେଇଗଲା ଯେ ପଲେଇ ଆସିଲୁ ଆମେ ଝାରମୁଣ୍ଡା ବାଗଡିହି ଝାରସୁଗୁଡ଼ାକେ। ଆଉ ଦେଖି ପାରୁଥିବ ନଜାରା କିଛି ଏନ୍ତା ଅଛେ। ତ ଭିତରକେ ଯାଉଁ, ଦେଖଉଛେଁ ନଜାରା କିଛି କେନ୍ତା। ତ ତାଙ୍କନୁ ଆଶୀର୍ବାଦ ଟିକେ ନେଇଗଲି। ଆଉ ନଜାରା କିଛି ଏନ୍ତା ଅଛେ, ଦେଖି ପାରୁଥିବ ଏଇଟା। ଆଉ ଆଗେ ଅଛେ ମହାକାଲ, ଆଉ ହେନକେ ଚାଲ ଦେଖଉଛେଁ କେନ୍ତା ଅଛେ। ଦେଖି ପାରୁଥିବ, ଫାଇନାଲି ପଲେଇ ଆସିଲୁ ମହାକାଲରୁ ନିକି। ନଜାରା କିଛି ଏନ୍ତା ଅଛେ। ତ ଗାଏସ୍, ଦେଖି ପାରୁଥିବ, ଫାଇନାଲି ପଲେଇ ଆସିଲୁ। सबकी नजर में न आया करो। ମହାକାଲରୁ ନିକେ, ଆଉ ଚାଲ ମହାକାଲରୁ ନିକେ ଯାଇକରି ଦେଖଉଛେଁ ଆପଣମାନେ କେନ୍ତା ଅଛେ। ଆଉ ଫାଇନାଲି ଆମର ମହାକାଲକେ ଦେଖି ପାରୁଥିବେ, ଆଉ ପୂଜା ନେବ କେନ ଠିଆ ହେଇଯା, ଫଟୋ ଟିକେ ଦେମା। ଭିତରେ ଟିକେ ଅଛେ, ଆଉ ନଜାରା କିଛି ଏନ୍ତା ଅଛେ, ତ ଭିତରକେ ବି ଟିକେ ଯାଇକରି ଦେଖମା। ଫାଇନାଲି ଏଇଟା ତ ଦର୍ଶନ ଦୁର୍ଶନ ଟିକେ କରିଦେମା। ଆଉ ଦେଖଉଛେଁ ଭିତରକେ ଆକେ। ଫାଇନାଲି ମହାକାଲର ଶିରା ନେଇଗଲି, ଦେଖି ପାରୁଥିବ। ଶିରା ସୁରି ନେଇ ପାରିଲି, ସେଥିର୍ଲାଗି ଦର୍ଶନ କରବାର୍ ଲାଗି ଅଛେଁ। नजर अंदाज करते हो। ସୋମବାର ବହୁତ ଲୋକ୍, ସୋମବାର ଦିନ କେନ୍ତା ଭିଡ଼ ନାଇଁ। ତ ଆଗେ ଉପରେ ବି ଅଛେ, ଆଉ ଉପରକେ ବି ଟିକେ ଯାଉଁ, ଉପରେ ବି ଟିକେ ଦେଖାଁ କେନ୍ତା କେନ୍ତା ସିନ୍ ଅଛେ। ତ ଉପରକେ ଗୋଟେ ଯାଉଛେଁ, ଆଉ ଉପରେ କେନ୍ତା ସିନ୍ ଅଛେ ଟିକେ ଦେଖାଁ। ଫାଇନାଲି ତ ଉପରକେ ପଲେଇ ଆସିଲି। ଉପରେ କେନ୍ତା ସିନ୍ ଅଛେ ଟିକେ ଦେଖାଁ। ବହୁତ ମସ୍ତ ଲାଗୁଛେ। ଉପରୁ ଥାଇକରି ବି ଏତେ ମସ୍ତ ଦିଶୁଛେ ନା। ଉପରର ସିନ୍ ନଜାରା କିଛି ଦେଖି ପାରୁଥିବ କେନ୍ତା ଅଛେ। ଆଉ ବହୁତ ମସ୍ତ ଭିଉ ଅଛେ। ଆଉ ଦେଖି ପାରୁଥିବ, ସିଆଡ଼େ ମନ୍ଦିର ମାନେ ବି ଅଛେ। ଏଟା କାଁ କାଁ ଭଗବାନ ମାନେ ଅଛନ୍ ତ ହେତେ ମୁଇଁ ନାଇଁ ଜାନି। ଆଉ ଇଆଡ଼େ ଦେଖି ପାରୁଥିବ। ଆଉ ଫାଇନାଲି ଟିକେ ବୁଲି ବୁଲା ସାରଲି ଯେ ଯାଉଛେଁ ତଲ୍ ଆଡ଼େ। ତଲ୍ ଆଡ଼େ ଟିକେ ଦେଖୁଁ କେନ୍ତା ଅଛେ। ମନ୍ଦିରରେ ଆଜି ବହୁତ ଭିଡ଼ ଥିଲେ ଭାଇ, ବହୁତ ଭିଡ଼ ବି ଅଛେ। ଆଜି ତ ତଲକେ ପଲେଇ ଆଇଲୁନ, ବହୁତ କିଛି ନଜାରା ଦେଖି ପାରୁଥିବ, ଏତେ ଭିଡ଼ ଅଛେ। ପୂଜା ବୁଲାବୁଲି ଟିକେ କରିଦେଲି, ଆଉ ଯାଉଛୁ ଦର୍ଶନ କରି। बाबा तू मेरा भगवान। ଶିରା ବି ଦେଖୁଥିବ, ଲଗେଇ ସାରିଲିନ। ଆଉ ଅଗ୍ନି ବି ଜଲୁଛେ, ମସ୍ତ ଲାଗୁଛେ। ଆଉ ବହୁତ ଭିଡ଼ ବି ଅଛନ୍ ମନ୍ଦିରରେ, କେନ୍ତା ଭିଡ଼ ଅଛନ୍ ବହୁତଟେ। ଆଉ ଏନ୍ତି ସୋମବାର ଦିନ ନାଇଁ ଥାଇକରି ବି ଏତେ ଭିଡ଼ ଅଛନ୍, ତ ସୋମବାର ଦିନ ଭାବ କେନ୍ତା ଭିଡ଼ ଥିବେ ଯେ। ତ ଠିକ୍ ଅଛେ ଗାଏସ୍, ପୂଜା ପୂଜି ତ ସରିଗଲାନ, ବୁଲା କିନ୍ଦରା ସରିଗଲାନ। ଆଉ ଚାଲ ଆମେ ବାହାରସୁଁ। ଆଗକେ ଦେଖାଉଛୁ। ଫାଇନାଲି ଗାଏସ୍, ପୂଜା ପୂଜି ସରି ସାରିଲା ପରେ ଆମେ ବାହାରି ଆଉନା। ଦେଖି ପାରୁଥିବ, ଗେଟ୍ର ନଜାରା କିଛି ଏନ୍ତା ଅଛେ। ଆଉ ଗାଏସ୍, ଚାଲ ଆଗକେ ଦେଖଉଛେଁ। ରୋମାଣ୍ଟିକ, ରୋମାଣ୍ଟିକ ପାଗ, ଆ ଲଗେଇ ଦେ, ଲଗେଇ ଦେ ଦାଗ, ଆ ଲଗେଇ ଦେ, ଲଗେଇ ଦେ ଦାଗ। ତ ହ୍ୟାଲୋ ଗାଏସ୍, ତ ଫାଇନାଲି ଆମେ ଯାଇଥିଲେ ଛାଡ଼ି ଛୁଡ଼ା କରି ଆମେ ବାହାରି ଗଲିନ ଆମର୍ କ୍ୱାର୍ଟର ଲାଗି। ଦେଖିପାରୁଥିବ, ଏଇଟା ହଉଛି ଆମର ଗଲି ରାସ୍ତା। ତ ଗାଏସ୍, ଫାଇନାଲି ଆଜି ଟିକେ ଜଲ୍ଦି ଡ୍ୟୁଟି ସରିଗଲା। ଦେଖିପାରୁଥିବ, ଖାନା ପିନା କରି ଥଣ୍ଡା ପାନି ବୋତଲ ସାରି। ଯାହା ହେଲା, ଆଜି ଟିକେ ଜଲ୍ଦି ଛୁଟି ହେଇଗଲା। ତ ଚାଲ, ଏବେ ଭଟରଗାଁ ପହଞ୍ଚିଗଲି। ଚାଲ ବେଶ, ଠିକ୍ ଅଛି।